ଇଟା ପଟେ ଲାଗିଛେ। ଆର୍ ଇଟା ପଟେ ଲାଗିଛେ ଦୁଇ ପଟ, ଦୁଇ ପଟ। ଆର୍ ଦେଖସିନ, ଇଆଡ଼େ ବି ପଟେ। ଇଟା ଯେ, ଇଟା ପଟେ। ତିନ୍ ପଟ। Hello guys, welcome back to my new Sambalpuri vlog. ତ ଆଜିକା ଆମେ ଯାଉଛୁଁ ଦେଖ, ଝୁରିମାରି ଯାଉଛୁଁ ସବେ। ତ ବଣ୍ଟି ଆର୍ ଭୁଲା ଆର୍ ମୁଇଁ କରି। ଆଉ ସେନାକେ ଯାଇକରି ତମକୁ ଦେଖଉଛେଁ କେନ୍ତା କେନ୍ତା ଆକ୍ଚୁଆଲି ମାରୁଛନ୍ ପିଲାମାନେ କିନି, ଆମର୍ ପଡ଼ା କିନି ଯାଇଛନ୍ ବହୁତଟେ। ଆଉ କେନ୍ତା କେନ୍ତା ବହୁତଟେ ମାରି କରି ଆନଛନ୍ ବୋଲେ, ତ ପାରେ ଆନଲେ ନ ତାର୍ ମାନେ। ତ ଆମେ ଦେଖଲୁ ଏଇଟା ଖାସ୍ କରି ଯାଉଛୁଁ ହାଦିନିକା। ଆଉ ତାର୍ ମାନେ କିନି କେଜେ କେଜେ ପୁରା ହେଇଯିବା। ଆଉ ବହୁତଟେ ତାର୍ ମାନେ ଚଢ଼ିଛନ୍। ଆଉ ମୁଇଁ ତମକୁ ଦେଖଉଛେଁ ଯେନ୍ତା କି ଡାଙ୍ଗବାହାଲର କଣ୍ଟା ଝୁରି ମାନେ ଆକ୍ଚୁଆଲି କିନି ଚଢ଼ିଛନ୍। ତ ଠିକ୍ ଅଛେ, ଯାଉଛୁଁ ଆଉ ଦେଖଉଛେଁ ସେନାକେ। ଗାଇସ୍ ଦେଖ, ଆମେ କିନି ଏଇଟା ଖେଲୁନ, ଦୁଇ ଜାଗା ନା ଖେଲୁନ ବୋଲେ ସେଦିନ ଆରୁ ସିଆଡ଼କେ ଟିକେ ଯେ ପଠେଇବେ ଆକ୍ଚୁଆଲି ଝୁରି ଲାଗବାର୍ ନି ବୋଲେ କାଁ କରମା କହ। ଇନ ଏଟା ଝୁରି ମାନେ ଆକ୍ଚୁଆଲି ଉତରି ଗଲେନ ତଲକେ କେନ୍ତା ଲାଗୁଛେ। ଆଉ ଏଇଟା ଇମାନେ ଦେଖ, ଏଟା ଲରମେ ହେଇଛନ୍, ଲଗଉଛନ୍ ଝୁରି କେନ୍ତା ଯେ। ତ ଗାଇସ୍, ଦେଖିପାରୁଥିବ କେତେ କେତେ ଦୂରେ ତାନ ଲୋକମାନେ କିନି ଆକ୍ଚୁଆଲି ଦେଖ। ଆଉ ଯେନ୍ଟା ପିଲାମାନେ ହିଆଡ଼େ ଆକ୍ଚୁଆଲି ଖେଲୁଛନ୍ ବୋଲେ ତ ଯେନ୍ ହିଟଉଛନ୍ ଏଟା। ଆଉ ଇଆଡ଼େ ବି ଅଧା ଲୋକ୍ ଅଛନ୍, ଏଟା ଦେଖିପାରୁଥିବ ତମେ ଯେନ୍ଟା କି। ଆଉ ଛୁଆମାନେ ବି ସେଆଡ଼େ ଅଛନ୍, ମାରୁଛନ୍। ଆମେ ତ ଲଗେଇ ନି ପାରବା, କାଁ କର୍ମା କହ। ସବୁ ଘାଟ ମାନେ ଆବରି ଦେଇଛନ୍। ଏଇଟା ଦେଖ। ଆବୋ। ଚାଲ୍, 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 ଆନବ, ଚାଲ୍। ବହୁତ ଗାଢ଼ା ଅଛେ ତ ଗାଇସ୍ ହେନ। ଛଣେ ତାର୍ ମାନେ ଭାସି ବି, ହିଟି ବି ପଡ଼ବ ଆକ୍ଚୁଆଲି, ହେନ୍ତା ହେଇଛେ। ସେ ବୁଢ଼ା ଲଗେଇଛେ ସାହାଟା ଦେଖ ହେନ। ପଟେ ଦି ପଟ ଲାଗିଛନ୍ ଆର୍। ତ ଗାଇସ୍, ଆମେ ଏଇଟା ପହଞ୍ଚି ଆସୁନୁ, ଏଇନ ଆଜିନି ଖେଲମୁ ବୋଲଛୁଁ ଦେଖ। ଆଉ ହାଡ଼େ ତ ଖେଲନୁ ଦୁଇ ଜାଗା ନା ଆକ୍ଚୁଆଲି କିନି, ଗୁଠେ ବି ଲାଗଲେ ନି। ତ ଇନ ଖେଲି ଦେଖମୁ ବୋଲଛୁଁ, ଇଆଡ଼ୁ ତ ପାଏନ୍ ବହୁତ ହଉଛେ ଏଇଟା। ଆଉ ଏଇଟା ଗୋଟେ ଗଦଗଦି ବାଇସଟା ଗୁଟେ। ତ କେନ୍ତା ଭାବେ ଲାଗିପାରବେ କି ନି ଲାଗିପାରବେ ଦେଖମା ଟିକେ। ଦେଖ। ଖେଲେ ବୁଲା। ଏଟା ବସାଲୁ ନ ଜାଲ୍ ଆଛେ ନି ଲାଗବା କେନ୍ତା ଟିକେ ଦେଖୁଛୁ, ଏଇଟା ଲଗେଇ ଦେଖୁଛୁ। ଆଉ ପାଏନ୍ ବି ପୁରା ଅସର ଯାଉଛେ, ସାଡ଼କେ ଟିକେ ଲମେଇ ଦେଲେ ବୁଲା ସାଡ଼େ ସୁଟେ ହେବା। ବେସ୍। ଛାଡ଼ି ଦେ। ଛାଡ଼ି ଦେ, ଛାଡ଼ି ଦେ। ତ ଗାଇସ୍, ଏଟା ଖେଲି ସାରିଲୁନ ଦେଖ। ତ ଛନେ ଖେଲି ଦେଖ ମୁଇଁ କେନ୍ତା ଲାଗବେ କେନ୍ତା ଯେ। ଗାଇସ୍, ସେ ଦେଖୁଥିବ ପଟେ ପଟେ ଲାଗୁଛନ୍, ଜହ ନି ଲାଗବା, ଏଟା କେତେ ଲାଗିଛନ୍ ତବେ? ତ ଏଟା ବିଲକୁଲ ପଟେ ପଟେ ଲାଗୁଛନ୍, ମୁଇଁ ଦେଖୁଛେଁ ତ କେନ୍ତା ଲାଗୁଛନ୍। ତ ଗାଇସ୍, ଦେଖିପାରୁଥିବ କେନ୍ତା ପଟେ ଲାଗିଛେ। ଲଗଉଛୁ ଏଇଟା। ପଡ଼ି ଲାଗେ ରେ। ୟା ଟିକେ। ଏ, ନା କଡୁ, ପିତା କଡୁ। ଚିଙ୍ଗରି। ଗିରି ଗିରି। ଝୁରି ପଟେ। ଗାଇସ୍, ଇଟା ଜାଲ୍ ଖେଲିଛୁ, ଲଟକନା ଜାଲ୍। ଆର୍ ଆଛେନ୍ କା ଯାଉଛନ୍, ଆଉ କାଣା କାଣା ଲାଗିଛନ୍, କାଣା ଦେଖୁଛନ୍, ଲାଗିଛନ୍ କି ଲାଗି ରେ? ଲାଗିଛି ରେ, ଯା ଦେଖୁ ଦେଖ। କାଣା ପଟେ ଲାଗିଛେ ଏଟା ଗାଇସ୍, ଦେଖି ପାରୁଥିବ ତୁମେ। ଆରେ, ଆରେ, ଖୁଲବା। ଦେଖାବୁ। ଟେକମି କେଁ? ଟେକମି? ଦେଖାବୁ ବୋଇଲେ କେନ୍? ହେନ୍ତା ଟେକତେଲ୍ ଯା। ଟେକତେଲ୍ ଯା ହେନ୍ତା। ପଟେ ନ ଗାଁ ରେ, ଏକ ପଟେ। ସିଆଡ଼େ ବି ଲାଗିଛି ରେ ପଟେ। ପଟେ। ଏକ ପଟେ ଲାଗିଛି ନ। ଆଉ ପଟେ ଲାଗିଛି ଦେଖ ଆଗରେ। ଇଟା ପଟେ ଲାଗିଛି। ସିଆଡ଼େ ଦେଖା। ସିଆଡ଼େ ବି ପଟେ। କେନ୍ ଆଡ଼େ? ଲାଗିଛି। ଏଟା କାଣା ରେ? ଆର୍ ଇଟା ପଟେ ଲାଗିଛି, ଦୁଇ ପଟ। ଦୁଇ ପଟ। ଆର୍ ଦେଖସି ନ। ଇଆଡ଼େ ବି ପଟେ। ଇଟା ଯେ। ଇଟା ପଟେ। ତିନ୍ ପଟ। ତିନ୍ ପଟ ଲାଗିଛନ୍ ଗାଇସ୍, ଇଟା ଦେଖି ପାରୁଥିବ ତମେ। ଯେ ଛୁଆ ଫସିଆ ତାର ଲାଗତେ ବୋଝ। ଏଟେ ବଡ଼ ହେଇଯାଉଛି। ମାଛକେ ଦେଖେଇ ଦେବୁ ଯା ଟିକେ। ଯେ ସବୁ ଏନ୍ତା ପଟେ ପଟେ କରି ତୁଲଉଛୁ, ହେତେ ବେଲେ ତାକେ ଦେଖେଇ ଦେଇଛୁ। କେନେ ହିଟା ତ ଏଇଟା। ସେ ଦେଖ କେତେ ଝୁରି ଲାଗିଛନ୍ ଇ ଜାଲେ ଯେ। ଆର୍ ଦୁଇଟା ଜାଲ ଖେଲା ହେଇଛେ, ଏଟା ଗୁଟେ। ଆର୍ ଇଆଡ଼େ ଗୁଟେ ଅଛେ, ଯେନ୍ଟା କି ଆମର୍ କୁହୁରୁ ଆହାଚିନି ଯାଉଛେ, ହିଟେଇ ଜାଲ। କେତେ ଝୁରି ଲାଗିଛନ୍ ଦେଖମା ଆଜିନିକା। କେତେ ଲାଗିଛନ୍ ରେ? ନି ଉତରବା ନ ଜହ ଆଜିନି। ଲାଇ। ପଟ୍ 10 ଲାଗିଛନ୍ କାଁ ରେ? ମୁନା ରେ ମୁନା। ତ ଗାଇସ୍, କେତେ ଲାଗିଛନ୍ ଦେଖୁନ୍ ଟିକେ ବୋଲଛେଁ ଏଟା। କେତେ ପଟେ? ଚାର୍ ପାଞ୍ଚ ପଟେ। ଜହ ନି ଲାଗେ। ବୋଲେ ପରେ ପରେ ଦିନ ହେନ୍ତା ଲାଗେ। ପଇରା ବେଟି କରି ନେ। ଆକ୍ଚୁଆଲି କିନି ଆମର୍ ଆମେ ଲଗେଇ ନି ପାରଲୁ, କେତେ ଲଗାଲୁ ଦେଖିଦେବ। ତ ଆମେ ଦେଖ, ଏତେ ଲଗେଇ ପାରଲୁ। ଆଉ ଯେମାନେ ଆଗୁଆ ମାନେ ଆଇଛନ୍, ସକାଲୁ ସକାଲୁ ଆଇଛନ୍, ସେମାନେ ବେଶୀ କରି ଲଗେଇଛନ୍। ଆଉ ତ ଦେଖଲ ତ କେନ୍ତା କେନ୍ତା ଲଗଉଥିଲେ ଆକ୍ଚୁଆଲି, ଯେନ୍ଟାକି ଆମର୍ ପିଲାମାନେ ଆମର୍ ପଡ଼ାରେ। ତ ଠିକ୍ ଅଛେ, ଇନର୍ ବ୍ଲଗ୍ ଭିଡ଼ିଓ ଏଣ୍ଡ କର୍ମାନୁ। ଆଉ ଆମେ ବି ଯାଉଛୁନ ଆକ୍ଚୁଆଲି, ଆଉ ଝୁରି ତ ଲଗେଇ ନି ପାରଲୁ ହେଥିର୍ଲାଗି ଖାସ୍ କରି। ତ ଏଇଟା ତିନିଟା ଆଇଥିନୁ ଦେଖ। ତ ଠିକ୍ ଅଛେ, ଯାଉଛୁନ, ରଖୁଛେଁ।